ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ସକାଳୁ ଏଟା ସବୁ ସରଲାନ କାମ ଅଧା। ଆଉ ଏଟା ମୁଇଁ ବନଉଛେ ଓଟ୍ସ ଆଉ କ୍ଷୀର ମିକ୍ସ, ଆଉ ଓଟ୍ସ ମିଶେଇ ଦେଇଛେ। କ୍ଷୀର ବହୁତ ଥିଲା, ନାସ୍ତାରେ ଏଟା ଖାଇଦମା। ଆଉ ଏଟା ଖାଇ ସାରିଲା ପରେ ନା ମୁଇଁ ଭାବୁଛେ କି ଟିକେ, ମୁଇଁ ତ ଏବେ ନାଇଁ ଖାଏ, ଛୁଆମାନଙ୍କର ଲାଗି ବନେଇ ଦେଇଛେ। ଥଣ୍ଡା ହବାର ତକ୍ ଭିତରେ ମୁଇଁ ଯେନ୍ କପଡ଼ା ଧୋଇଥିଲି ନେଗା, ସେଟା ମୁଇଁ ସୁଖା ସୁଖି କରିଦେସି। ତାରପରେ ଫେର୍ ସାଙ୍ଗରେ ଖାଏମୁ ସମସ୍ତେ ମିଶିକିରି। ଆଉ ଏ ବେଡସିଟ୍ରେ ବାବୁ କାଲି ଏକ କରିଦେଇଥିଲା, ତ ଭାବଲି କି ଧୋଇ ଦେସି ବୋଲିକିରି। ଆଉ ଟିକେ ଟିକେ ବାଦଲ କରିଥିଲା, ଦେଖୁନ୍ ବି ଆପଣମାନେ, ଫେର୍ ବି ଭାବଲି କି ଧୋଇ ଧୁଆ ଦେସି। ବେଡସିଟ୍ ମାନେ ନା 2 ଦିନେ 4 ଦିନେ ନାଇଁ ଧୋଇଲେ ନା ମତେ ଭଲ୍ ଲାଗେ ନାଇଁ। କାଏଁ ଯେ କହୁନ୍ ତ, ଆମେ ଦରକାର ପଡ଼ଲେ ଥରେ ଥରେ ପ୍ରାୟ ଟେବୁଲ୍ ଉପରେ ବି ନାଇଁ ଖାଉ। ମୁଇଁ ସବୁବେଳେ ତ ପଟାଖଟରେ ବସିକିରି ମୋର୍ ଖାଇବାର୍ ଅଭ୍ୟାସ କିନି, ତ ହେଥିର୍ ଲାଗି ମୁଇଁ 2 ଦିନେ 3 ଦିନେ ବେଡସିଟ୍ ଧୋଇଥିସି ନ, ଭଲ୍ ନାଇଁ ଲାଗେ। ଆଉ ସବୁ ତକିଆ କଭର୍ ମାନେ ବି କାଢ଼ି ଦେସି ବୋଇଲି, ଆଉ କାଢ଼ି ବି ଦେଇଛେ, ଅଧା କାଢ଼ି ଦେଇଛେ, ଆଉ ଅଧା ଅଛି, ଆଉ ଦିନେ କର୍ମା। ସବୁ କେତେ ହେଲେ କପଡ଼ା ଧୋଇମି, ଦେଖୁନ୍ କେତେଟେ କପଡ଼ା ଧୋଇବାର୍ ଲାଗି ପଡୁଛେ ମତେ ଡେଲି, ମତଲବ 2 ବାଲ୍ଟି 4 ବାଲ୍ଟି ଡେଲି ହଉଛେ। ତ ବାବୁ କାନ୍ଦୁଛି ବହୁତ, ମୁଇଁ ବାବୁକେ ଶୁଏଇ ଦେସି, ଫେର୍ କଥା ହେମା। ନମସ୍କାର। ଆଶା କରୁଛେଁ ସମସ୍ତେ ବଢ଼ିଆ ସେ ଥିବେ ଆଉ ମୁଇଁ ବି ବଢ଼ିଆ ଅଛେଁ। ଆଉ କାଲିନୁ ଆଜି ତକ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ମତଲବ ନ୍ୟୁ ଜୁଡ଼ିଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ନା ମୋର୍ ଚ୍ୟାନେଲ୍ରୁ ବହୁତ ବହୁତ ୱେଲକମ୍। ଆଉ ମୋର୍ ପୁରୁଣା ଭିଡ଼ିଓ ମାନେ ବି ସବୁ ଦେଖିଦେବେ। ଆଉ ମୋର୍ ବାବଦରେ ବହୁତ କିଛି ମୁଇଁ ସେୟାର କରି ସାରିଛେଁ। ଚାଲୁନ୍ ବନାମା ରନ୍ଧା ରୁନ୍ଧି। ଆଉ ଏଟା ଦେଖୁନ୍, କଲଜା ଆଉ ଟିଚା ଯେନ୍ କୁହନ୍, ଏଟା ମୋର୍ ମାଉସୀର ଝିଅକେ ନା ଏଇଟା ବେଶୀ ପସନ୍ଦ ଟିଚା। ତ ଭାବଲି ଟିକେ ଏଇଟା କରିଦଉଁ, ଆଉ ଭାବଲି କି ସୁଟିଂ ଟିକେ କରିଦେସି। ଦେଖୁନ୍ କେନ୍ତା ହେଇଛେ, ପାଗ ପୁରା ମସ୍ତ ହେଇଛେ ନା। ଚାଲୁନ୍ ବନାମା ଏବେ ଚିକେନ୍ ଆମେ। ଆଉ ଡାଲି ମୁଇଁ କରିଥିଲି, ଡାଲି ନାଇଁ ପରଜି, ତ ମୁଇଁ ଡାଲି ପରଜି ଦେସି ଟିକେ, ବାବୁକେ ଖୁଏମି। ଆଉ ବିନା ପରଜା ଡାଲି ନା ଭଲ୍ ନାଇଁ ଲାଗେ, କେନ୍ତା ଗୋଟେ ଲାଗ୍ସି ନା। ତ ମୁଇଁ ଯେନ୍ତା ବନେଇଥିଲି ଚିକେନ୍ ସେଦିନ, କାଲି ଯେନ୍ତା ସେନ୍ତା ଏକା ମତେ ବହୁତ ଟେଷ୍ଟି ଲାଗିଥିଲା, ତ ଭାବଲି କି ଏଇ ଚିକେନ୍କେ ବି ଏନ୍ତା ବନାସି। ଆଉ ଦେଖୁନ୍, ଏଥିରେ କଞ୍ଚା ମିର୍ଚା, ପିଆଜ, ଏନ୍ତା କାଲି ଯେନ୍ତା ବନେଇଥିଲି ସେନ୍ତା ବନେଇଦେମା, ଆଉ କିଛି ଅଲଗା ହିଁ ନାଇଁ କରେ। ଆଉ କାଣା କହେମି, ଦେଖୁନ୍ ଘରେ ଆଜି କେତେ ପାଣି ଭର୍ତ୍ତି ଦେଇଛେ। ସେଦିନ ପାଣି ନାଇଁ ଥିଲା ଦିନ ମୋର୍ ଜୀବନ ବି ନାଇଁ ଥିଲା ବୋଲେ ମତେ ଚଳେ। ପାଣି ନାଇଁ ଥିଲା ଦିନ ବହୁତ, ମତଲବ ଦିନ ସାରା କାଲି ନାଇଁ, କାଲି, ହଁ, କାଲି ଦିନ ସାରା ପାଣି ନାଇଁ ପିଇ। କାଣା ହେଇଛେ ଜାନିଛନ୍? ଆଉ ଆଜ୍ଞା ବାହାରକେ ଯାଇଥିଲେ, ଆରୁ ଆମର୍ RO ବି ଖରାପ ହେଇଗଲା ଠିକ୍, ଆରୁ PHD ପାଣି ବି ନାଇଁ, ତ ପିଇବା ଲାଗି ବହୁତ ତକଲିଫ। ତ ପିଇବାର ପାଣି ନାଇକା କାଲି ଆଣ୍ଟି ଘରୁ ଦୁଇ ବୋତଲ ଆଣିଥିଲୁ ଆଉ ପିଇଥିଲୁ। ଆଉ ଏଟା ମାର୍କେଟିଂ କରିଥିଲି, ଦେଖୁନ୍ ଆଜି ପରିବା ପତର ନାଇଁ ରଖବାର୍ ତାଲ୍ ରଖିଦେମି। ଆଉ ମୋର୍ ଚିକେନ୍ ଟିକେ ଦେଖୁନ୍ କେନ୍ତା ହେଲା ଯେ, ବଢ଼ିଆ ହେଲାନ ନା, ଖାଏମା ଏବେ, ଭୋକ୍ ବି କଲାନ। ଦେଖୁନ୍ ଚିକେନ୍ ମସ୍ତ ହେଇଗଲା। ଆଉ ଛୁଆମାନେ ଆଜି ଜଲ୍ଦି, ଜଲ୍ଦି ବେଲେ ସେମାନେ 2 ବଜେ ତ ଖାଇଦେଲେ। ଆଉ ମୁଇଁ ସେ ଆଣ୍ଟି ସାଙ୍ଗେ ଟିକେ କଥା ହଉଥିଲି ଏମାନେ ଖାଇଲା ବେଳେ, ବେଲେ ଆଣ୍ଟି ଠିଆ ହେଇଥିଲେ ଘରେ, ତ କେନ୍ତା କରି ଖାଇ ଦେଇଥିଲି, ତ କହିଲି ମୁଇଁ ପଛେ ଖାଇମି ବୋଇଲି। ହେଲେ ନେଗା ମତେ ଖାଇବାର ଆଉ ବିଲକୁଲ ଇଚ୍ଛା ହିଁ ନାଇଁ ଲାଗଲା, କାହିଁକି କହୁନ୍ ତ, ଡାଲି ନା ମୁଇଁ ଭାତରେ ଦେଇ ଦେଇଥିଲି, ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗଲା ଆଉ ଖାଇବାର୍ ଲାଗି। ମତେ ମତଲବ ଡାଲି ମତେ ଏତେ ପସନ୍ଦ ନାଇଁ, କିଛି ନାଇଁ, ତ ହେଥିର୍ ଲାଗି ବୋଲିକିରି। ଆଉ କାଣା କହେମି ଫ୍ରେଣ୍ଡ, ଆଜିର୍ ଭିଡ଼ିଓ ସବୁଦିନଠୁ ବହୁତ ପୁରା ଛୋଟ ଅଛି। ଫ୍ରେଣ୍ଡ, ଯଦି ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ତ ତାଙ୍କୁ ବହୁତ ମୋର୍ ଚ୍ୟାନେଲ୍ରେ ୱେଲକମ୍। ଯେନ୍ମାନେ ନାଇଁ କରି ପ୍ଲିଜ୍ ଏବେ ତକ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଆପଣମାନେ ବି ସମସ୍ତେ ବଢ଼ିଆ ସେ ଥାଉନ୍, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ ୱାଚ୍ କରୁଥାଉନ୍ ସବୁଦିନ। ଆଉ ମତେ ଯେନ୍ତା ଭଲ୍ ପାଇବା ଦଉଛନ୍ ସେନ୍ତା ଭଲ୍ ପାଇବା ଦଉଥାଉନ୍। ଆଉ ମୁଇଁ ମନ୍ ଦୁଃଖରେ ଖାଉଛେଁ ଆଜି, କାଏଁ ଯେ ମୁଇଁ ନିଜେ ବି ନାଇଁ ଜାଣି, ମତେ ଏତେ ଇଣ୍ଟରେଷ୍ଟ ନାଇଁ ଲାଗବାର୍ ଖାଇବାର୍ ଲାଗି। ଆଉ ମତେ ଏକିଆ ଖାଇଲେ ନା ମତେ ବିଲକୁଲ ଭଲ୍ ଲାଗେନି, ଚାହେ ମତେ ଯାହା ବି ଦିଆଯାଉ, ମତେ ଭଲ୍ ହିଁ ନାଇଁ ଲାଗେ ଏକିଆ ଖାଇଲେ। ତ ଆର୍ ନାଇଁ ଖାଏନ ବୋଲି ଭାବୁଛେଁ, ମତେ ଟିକେ ବି ଇଚ୍ଛା ନାଇଁ ଆଉ। ତ କାଣା କହେମି ଆଉ, ମୋର୍ ଭିଡ଼ିଓ ଭଲ୍ ଲାଗ୍ବା ଯଦି ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କାଣା କହେମି, ଏଟା ନାଇଁ ରାତି ଟାଇମ୍ ଯେନ୍ଟା କି 7:30 ହେଇଯାଇଥିଲାନ, ଆଉ ଭାବଲି କି ନାଇଁ ଏଇଟା ମୁଇଁ ଟିକେ ସିମିଆ ବନେଇ ଦେସି। ତ ବାବୁ କିଛି ଖାଇବାର୍ ନାଇଁ, ତ ତାପରେ ଛୁଆମାନେ ବି ଖାଇବେ ବୋଲିକିରି ନିକା ଟିକେ ବନେଇଦେଲି ବେଶୀ କିରି। ଆଉ କ୍ଷୀର ମାନେ ବି ବହୁତ ଅଛି, ତ କାଣା କର୍ମା, କ୍ଷୀରକେ ବି ତ ଯେନ୍ତା ବି ସାରବାର୍ ଅଛି, ଏମାନକେ ପିଅ ବେଲେ ପିଇବାର୍ ନାଇଁ, କିଛି ନାଇଁ। ତ ଏଇ ମତଲବ କ୍ଷୀର ଟାଇପ୍, ମତଲବ କ୍ଷୀର କରିଦେମି ନା ସିମିଆରେ, ମତଲବ କାଣା ବୋଲସନ୍ ସେଟା, ଦେଇଦେମି ନା, ଏଥିରେ ଆରାମସେ ମାନେ ଖାଇଦେବେ। ଆଉ ମତେ ନା ନିଦ୍ ନିଦ୍ ଲାଗୁଛେ, ହେଥିର୍ ଲାଗି ମୁଇଁ ଟିକେ ମିଷ୍ଟେକ୍ ହେଇଗଲା ମୋର୍ କଥା, ତ ପ୍ଲିଜ୍ ମାଇଣ୍ଡ ନାଇଁ କରବେ। ଆଉ ଏଇଟା ମୁଇଁ ଏବେ ଏଡିଟିଂ ଯେନ୍ କରୁଛେଁ, 11:30 ହେଇଗଲାନ, ମତେ ନିଦ୍ ନିଦ୍ ଲାଗୁଛେ। ଦେଖୁନ୍, ଆମେ ଇଟା ଖା ଖୁଇ କରିଦଉଛେ। ଆଉ ଭଲ୍ ଲାଗଲା ଯଦି ପ୍ଲିଜ୍ ଫ୍ରେଣ୍ଡ ସବସ୍କ୍ରାଇବ୍ କରିଦେବେ ଆଉ।